ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ସମକୁ ମୋର୍ ଜୁହାର, ଜୟ ମା ସମଲେଇ। ତ ଆଜିକା ଦିନଟା ହଉଛେ ଶନିବାର, ଆଉ ଇହାଦେ ନିକେ ଏଇଟା ଗାଧି ପାଧି କରି ମୁଇଁ ଆସଲି, ମୁଡ୍ ଛଡ଼େଇଛେଁ, ଟିକେ ଲେଟ୍ ହେଇଗଲାନ ଆଜି ଗାଧବାର୍। ଘର୍ ବନ୍ଧାଲି, ସକାଲୁ ପୁଛାପୁଛି କଲି, ଆଉ ମୁଡ୍ ଛଡ଼ାବାର୍ ଥିଲା, ତ ମୁଡ୍ ଛଡ଼ାମି ବୋଲିକରି ଲେଟ୍ରେ ବି ଗଧା ଗୁଧି କଲି। ଆଉ ଆଜି ବାବୁର୍ ସ୍କୁଲ ଛୁଟି ବେଲେ ଉଠିଛୁଁ ବି ଲେଟ୍ରେ, ତ ହେଟା ଆଉ ରନ୍ଧା ବଢ଼ା କିନି, ରନ୍ଧା ବଢ଼ା କର୍ମା ଅଧାଟେ ବେଲେ ସବୁ ରେଡ଼ି କରିଛେଁ। ତ ଭିଡ଼ିଓରେ ଯୁଡ଼ି ହେଇଥୁନ୍, ଲାଷ୍ଟ ତକ୍ ଦେଖୁଥୁନ୍, ଆଉ ଚ୍ୟାନେଲରେ ଯେନ୍ ମାନେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ ବି କରିଦେବେ। ଆଉ ଗୁଟେ ଜିନିଷ୍ ଆଜି ନେଇ ମୋର୍ ଗାର୍ଡେନ୍ ତ କହିମା, ମିନି ଗାର୍ଡେନ୍ କହେମା, ଆପଣମାନଙ୍କୁ ଦେଖାମି ଆଜି ମୋର୍ ଗାର୍ଡେନ୍, କେନ୍ ଫୁଲ୍ ଗଛ୍ କାଣା କାଣା ଲଗେଇଛେଁ, ସବୁ ଦେଖାମି। ଆପଣ ଭିଡ଼ିଓରେ ଲାଷ୍ଟ ତକ୍ ଦେଖୁଥାନ୍। ତ ପୂଜା ଟିକେ ଫାଷ୍ଟ କରିଦେଲି, ପୂଜା ମୋର୍ ସରଲା। ତ ଇହାଦେ ଯାଏସିଁ କାଣା ଟିକେ ଖାଇ ପିଇ ଦେମି। ଆଉ ଆଜି ସକାଲୁ ନିକେ ଖାଇ ଦେଇଥିଲି, ଲେଟ୍ରେ ଏକା ଗାଧମି ବୋଲି। ଯେନ୍ ଦିନେ ଲେଟ୍ରେ ଉଠବ ନିକେ ସବୁ କାମ୍ ଧାମ୍ ଲେଟ୍ ହେସି, ବାକି କାମ୍ ଧାମ୍ ହେନ୍ତା କିଛି ନି ଥିବା, ଲେଟ୍ରେ ଉଠଲେ ବି ଚଲବା। ଆଉ କାମ୍ ଧାମ୍ ଅଛି ବେଲେ ତ ନି କହନ। ବାକି ଆଜି ଦିନେ ଏଟା ବାବୁର୍ ସ୍କୁଲ ଛୁଟି ଥିଲା ବୋଲି। ତ ଏଇଟା ଦେଖୁନ୍, ପୂଜା କରି ସାରଲି, ଆଉ ଏଇଟା ମୁଇଁ ଯେ ବନ୍ଧାକୋବିର ଭଜା ଏଇଟା ଗୋଲ ଗୋଲ କରି ହେଟା ଚକି ଚକି କରି କରିଛେଁ। ଆଉ ଶାଗ୍ ଇଟା ନିକେ, କେତେ ଲେଟ୍କେ ଇଟା ଅନେଇଥିଲି। ଆଜ୍ଞା ମାର୍କେଟ ଆଡ଼େ ଯାଇଥିଲେ, ତ ଅନେଇଥିଲି, ଆଉ ଏତେ ପୁରା ହରବର ହରବରେ ଶାଗ୍ କାଟିଛନ୍ ଯେ ବଡ଼ ବଡ଼ ଖଣ୍ଡ ମାନେ ବି ରହିଯାଇଛେ। ବାକି ଶାଗ୍ଟା ଟିକେ ବିଲି ନି ଯାଏସି, ତ କିଛି ନି, ହେଇଯିବା। ସବୁ ସରଲାନ, ଖାଲି ଶାଗ୍ଟା ଖାଲି କରବାର୍ ଥିଲା। ଦହି ପଖାଲ୍ ଆଜି କରୁଛେଁ। ଦହି ପ୍ୟାକେଟ୍ ବି ଇଟା ଅନେଇଥିଲି ଆଉ ଫ୍ରିଜରେ ରଖିଥିଲି। ତ ଇଟା କାକୁଡ଼ି, ପିଆଜ୍, ଗାଜରକେ କାଟିଛେଁ ଚକି ଚକି କରି, ସଲାଡ୍ କରମି, ଦହି ଦେମି ତାର୍ ଉପରେ, ଆଉ ଦହି ପଖାଲ୍, ପଖାଲରେ ଦହି ଦେଇକରି ଖାଏମୁ, ବଢ଼ିଆ ଲାଗ୍ବା। ଆଉ ବନ୍ଧାକୋବିର ଯେନ୍ ଭଜା ନି କରିଛେଁ କେଁ, ହେଥିରେ କିଛି ନି, ଧନିଆ ପତର୍ ଆଉ ସବୁ ପାଉଡର୍ ଦେଇଛେଁ। ଯେନ୍ତା ପିଠୁ ପୁଠାରେ ନି ଭାଜସନ୍, ହେନ୍ତା ଚକି ଚକି କରି ଭାଜିଥିଲି ହେଟା। ଇଟା ଇସବଗୁଲ୍। ହେଲେ ବାବୁକେ ମୁଇଁ ଗଧେଇ ଦେଇକରି ନିକେ ଇସବଗୁଲ୍ ଟିକେ ପିଏଇ ଦେଇଥିସି। ବେଲେ ମୁଇଁ ପିଇଥିଲି କିନି, ତାର୍ ଲାଗି ବି ଟିକେ ହେଟା ରଖିଦେଇଥିଲି। ତ ସରଲାନ ରନ୍ଧାବଢ଼ା, ଇ ଶାଗ୍ଟା ଥିଲା, ବେଲେ ଶାଗ୍ଟା ବି ଇଟା ହେଇସାରଲାନ। ଆଉ ବାବୁ ବି ଇହାଦେ ଗାଧବା ବାକି, ତାର୍ ବାପା ଆସିଛନ୍ କିନି, 2 ଦିନ୍ ଲାଗି ଆସିଛନ୍, ବେଲେ ବାପା ଗଧେଇ ଦେବେ ଇଟା ବୋଲୁଥିଲା। ତାର୍ ବାପା ଯେନ୍ତା କରି କିନି ଗାମଛା ପିନ୍ଧିଥିଲେ, ମତେ ବି ଏନ୍ତା ପିନ୍ଧେଇ ଦିଅ ବେଲା, ବେଲେ ତାହାକେ ଏଟା ପିନ୍ଧେଇ ଦେଇଥିଲି। ଆଉ ବାପାକେ ପହେଲା ମୁଇଁ ଇଟା ଖାଇବାର୍କେ ଦେଇଦେଲି। ଇଟା ଦେଖୁନ୍, ବଡ଼ି ଭାଜିଥିଲି, ଭଜା ବଡ଼ି, ସଲାଡ୍ ଆଉ ବାଇଗନ୍ ଭର୍ତ୍ତା କରିଥିଲି। ଆଉ ଇଟା ହେଇଥିଲା, ହେଟା ତ ଦେଖିଥିଲି, କୁବିର ଭଜା ଆଉ ଶାଗ୍। ଆଉ ବାବୁ ବି ଇଟା ଗାଧେଇ କରି ଆସ୍ଲା ଇହାଦେ। ହ୍ୟାଲୋ କରିଦେ ଇଆଡ଼େ। ହ୍ୟାଲୋ। ହ୍ୟାଲୋ। ସେ ଦହି, ସେ ହଁ, ଦଉଛେଁ, ଦହି ପଖାଳ ଖାଏମା। ହଁ, ଦେବି। ଦହି। ତ ମଜା ଘସା ସବୁ ସରଲା, ପୁଛି ପୁଛା ବି ଦେଲି। ଖାଇ ପିଇ ସାରଲୁ ଆଉ ମଜା ଘସା ସବୁ ସରଲା। ଆଉ ଯେନ୍ତା କି ମୁଇଁ କିଚେନ୍ଟା ପୁଛି ପୁଛା ଦେସି ଖାଇ ସାରଲା ପରେ, ସବୁ ସାଫ ସୁତର କରିଦେଲି କିଚେନ୍ ଏରିଆଟା। ଆଉ ଏଇଟା ଯେ କପଡ଼ାକେ ନିକେ ଇନେ ଶୁଖେଇ ଦେଇଥିସି। ଆଉ ଏଇଟା ଡାଲାରେ ଇନେ ରଖିଦେଇଛେ ବାସନକେ। ଆଉ ଏଇଟା ସନ୍ଧ୍ୟାରେ ରଖମି ନ, ସବୁ ଶୁଖଲେ ଯେ ଷ୍ଟାଣ୍ଡରେ ନିକେ ଇନେ ରଖସି। ଏଇଟା ମୁଇଁ ମାଜି ଦେଇଥିଲେ କାମଟା ପଟସି। ଯାଉଁ ଟିକେ ରେଷ୍ଟ କର୍ମା। ଆଉ ଆଜି କାଣା କାଣା ଅନା ହେଇଛେ, ଚାଲୁନ୍ ଦେଖାମି। ଇନେ ଚେୟାରରେ ରଖିଦେଇଛେଁ ସାଇଡ଼୍ରେ, ପଛେ ଏଇଟା ରଖମି ନ। ଅଟା ପ୍ୟାକେଟ୍, ଅଟା ନିକେ ସବୁ ସରି ଯାଇଥିଲା ନ। ଆଉ ଯେଭେ ବି ଆଜ୍ଞା ଆସନ୍ ନିକେ, ଏଟା ସବୁ ଅନେଇ କରାସି, ଯେନ୍ ଯେନ୍ ସାମାନ ସରି ଯାଇଥିସି। ତ ମୁଇଁ ନିକେ ଇହାଦେଟା ଇଥିର୍ ଲାଗି ବାହାର କରୁଥିଲି ଯେ କିନି ମାଣ୍ଡିଆ ଟିକେ ବନାମି ଆଉ ଫ୍ରିଜରେ ରଖିଦେଇଥିମି ଯେ ସନ୍ଧ୍ୟାରେ ଖାଏମୁ ବୋଲି। ମାଣ୍ଡିଆ ପ୍ୟାକେଟ୍ ଅନେଇ କରିଛେଁ। ଏଇଟା ଦେଖୁନ୍, ପୋହା ଚୁଡ଼ା ଉପମା ଯେନ୍ ବନାସି। ଆଉ ଏଥିରେ ଯେନ୍ ଇଟା ନି ଅଛି କେଁ, ଦେଖୁନ୍, ଇ ଫଟୋ ଯେନ୍ ଅଛି ଚୁଡ଼ା ଉପମାର, ମୁଇଁ ଯେନ୍ ବନାସି, ପୁରା ହେନ୍ତା ଅଛି ଦେଖୁନ୍। ମୁଇଁ ବି ପିଆଜ୍, ଧନିଆ ପତର୍ ଆଉ ବାଦାମ ପକେଇ କରି ଖାଲି କରସି ନ। ପୁରା ଏନ୍ତା ଝରି ପଡ଼ସି, ବନାସି ଯେ ପୁରା ବେଷ୍ଟ ଲାଗ୍ସି ସକାଲ ସକାଲ ଚୁଡ଼ା ଉପମା। ଇଟା ସର୍ଫ ପ୍ୟାକେଟ୍ କାଣା କାଣା ସବୁ ଅଛି, ପଛରେ ଏକା ଦେଖିମି ନ। ସର୍ଫ ପ୍ୟାକେଟ୍ ଇଟା ଅଛି ଭିତରେ, ଆଉ ଇଟା ମୁଇଁ ଦଲିଆ ଅନେଇ କରିଛେଁ। ସବୁଦିନ ଅଲଗା ଅଲଗା ଗୁଟେ ଟିଫିନ୍ ଖାଏବ କିନି ବଢ଼ିଆ ଲାଗ୍ସି। ସବୁଦିନ ସମାନ ହେଇଗଲେ କିନି ଭଲ୍ ନାଇଁ ଲାଗେ। ଆଉ ମୁଇଁ ନିକେ ଟିକେ ଫଟାଫଟ ସକାଲୁ ଯେନ୍ଟା ହେବା ସେ ଟାଇପ୍‌ର ଟିକେ ବନାବାର୍‌କେ ଚାହେଁସି। ଆଉ ଘଣ୍ଟା ଘଣ୍ଟା ହେତି ବନେଇ ନି ହୁଏ। ସକାଲର୍ ଟିଫିନ୍‌ଟା ଯଦି କରି ବସ୍ଲ, ଅଲଗା କାମ୍ କେତେବେଲେ କାଣା କରବ କହୁନ୍? ଆଉ ଏଇଟା ଜନେ କହିଛେଁ ସୁରସୋ ତେଲ୍, ଯେନ୍ଟା କି ରାତି ମାଲିସ୍ କରି ହେସି, ବାବୁକେ ବି ମାଲିସ୍ କରସି। ବହୁତ ଦରକାର ସୁରସୋ ତେଲ୍‌ର ଗୁଡ଼େ ହାତେ। ଇଟା ମାଣ୍ଡିଆ, ଇଟା ଦରକାର ମତେ, ବନାବାର୍ ଅଛି ଇହାଦେ। ହେଲେ ଘାଣ୍ଟି ଦେମି ଭଲସେ ଟିକେ ଗରମ ପାଣିଟା ହେଇଗଲେ, ଆଉ ଫ୍ରିଜରେ ଯେ ନିକେ ରଖିଦେଇଥିମି। ତ ଚାଲୁନ୍ ମାଣ୍ଡିଆ ବନାମା। ଏଥିରେ ଦେଖୁନ୍, ଇଟା ସବୁ ଦେଇଛେ ଚକୁଳି। ଆଜିକାଲି ତ କେତେ ପୁରା କାଣା ବନଉଛନ୍ ମାଣ୍ଡିଆରେ ଯେ ନି କହୁନ୍ ନ। ଆଲୁଚପ୍ ବି ଇଟା ହେଲାନ। ମୁଇଁ ତ ଥରେ ଆଲୁଚପ୍ ଖାଇଛେଁ, ଭଲ୍ ଲାଗ୍ସି। କେନ୍ତା କେନ୍ତା କରି ବନାସନ୍ ସବୁ। ଇଟା ସବୁ ଫଟୋ ବନେଇ ଦେଇଛେ, ବାକି ମତେ ଇଟା ବନାବାର୍ ଅଛି କ୍ଷୀର୍। ଏନ୍ତା ତ ନି, କ୍ଷୀର୍ ବାଗିର୍ ନି ହୁଏ। ଆମେ ଯେନ୍ସି ପିସ୍ ପିସ୍ କରି କାଟି କରି ନି ଖାଏସୁ କେଁ, ପିସ୍ ପିସ୍ କରି ହେବା ତ ହେବା, ନାହେଲେ ପ୍ଲେଟ୍‌ରେ ଚାମଚରେ ଖାଇବାର୍ ଅଛି। ଫ୍ରିଜରେ ରଖିଦେଲେ ଥଣ୍ଡା ଥଣ୍ଡା ଟିକେ ଖାଇଲେ ଭଲ୍ ଲାଗ୍‌ବା। ଆଉ ଇ ଅଟା ପ୍ୟାକେଟ୍ ଯେ ପଛେ କାମେ ଭରେଇ କରାମି ଡବାରେ। ତ ଯାଉଁ ମାଣ୍ଡିଆ ବନାମା। ଆଉ ଏଇଟା ଯେ ଦେଖୁନ୍, ବସିକରି ନିକେ ଗ୍ୟାସ୍ ତ ପୁଛି ପୁଛା ଦେଇଥିଲି ନ ମୁଇଁ, ବେଲେ ତଲେ ଏଇଟା ବସିଛେଁ, ସେ ଛୋଟ୍ ଗ୍ୟାସ୍‌ରେ କରସି। ଆଉ ଏଇଟା ମୁଇଁ ଘାଣ୍ଟୁଛେଁ, ବାବୁ ବି ମୋର୍ ପାଖେ ବସିଛେ। ଆଉ ଏଇଟା ନିକେ କାଣା ମମି, କାଣା ମମି କରୁଥାଏ। ଫ୍ରିଜରେ ରଖିଦେମି, ଥଣ୍ଡା ହେଲେ ଖାଏବୁ ବୋଲଥାଏ। ଆଉ ଏଥିରେ ନିକେ ମୁଇଁ ଚିନି ନି ଦେଇ ମିଶ୍ରି ଦେଇଛେଁ। ଚିନି ବିଲକୁଲ ନି ପକେଇ, ମିଶ୍ରିରେ କର୍ମି ବେଲେ ପୁରା ପେଟ୍ ଥଣ୍ଡା ହେବା, ପେଟର୍ ଲାଗି, ଆମର୍ ଦେହର୍ ଲାଗି ବହୁତ ଭଲ୍। ତ ଦେଖୁନ୍, ପୁରା ପ୍ଲେଟ୍‌ରେ ଫେଲେଇ ଦେଲି, ଆଉ ଗୁଟେ ସାଇଡ୍ ଇଟା ମେଲା କରିଦେଇଛେଁ, ଧରି ନି ହୁଏ ଚଟ୍ କରବା ବୋଲି, ଯେନ୍ତା କି ଧରି ପାରମି ପ୍ଲେଟ୍‌ରେ ବୋଲି। ଆଉ ଏନ୍ତା ମୁଇଁ କଲେ ନିକେ ମତେ ଗୁଟେ ଜିନିଷ୍ ସୁର୍ ପଡ଼୍ସି, ମୋର୍ ମା ଏନ୍ତା ଟିକ୍ରି ଟୁକ୍ରା କଲେ ନିକେ ପୁରା ଚିକନ୍ କରି କରି କେନ୍ତା କରି ଯେ। ତ ହେଟା ଫ୍ରିଜରେ ରଖିଦେଇଛେଁ। ଆଉ ମୁଇଁ ଚାଲୁନ୍ ଦେଖାମି ଇହାଦେ ମୋର୍ ଗାର୍ଡେନ୍, ମିନି ଗାର୍ଡେନ୍, ଯେନ୍ଟା କି ମୁଇଁ ନିକେ ବହୁତ ଦିନୁ ଦେଖାମି ଦେଖାମି ବୋଲଛେଁ, ଭିଡ଼ିଓ କିଛି ଆନି ନି ପାରୁଥାଇ। ତ ଇହାଦେ ବହୁତ ଖୁସ୍ ଲାଗୁଛେ ଆପଣମାନଙ୍କୁ। ଚାଲୁନ୍ ଦେଖାମି ମୋର୍ ଗାର୍ଡେନ୍‌ରେ କାଣା କାଣା ସବୁ ଲଗେଇଛେଁ। ଛୋଟ୍‌ଟେ ମୋର୍ ମିନି ଗାର୍ଡେନ୍, ଆଉ ଖୁସ୍ ଲାଗ୍‌ସି ନା, ଏଇଟା ଗୁଟେ ଖୁସି ଏ। ଆଉ ମିର୍ଚା ଦେଖୁନ୍, କେତେଟି ମିର୍ଚା ହେଲାନ। ମିର୍ଚାକେ ଦିନେ ତୁଲମି ସବୁ। ଥାଉ ବୋଲଛେ, ଦିନେ ଦୁ ଯାଉ ତୁଲମି। ଆଉ ମୋର୍ ମନି ପ୍ଲାଣ୍ଟ ଗଛ୍ ଇଟା ପୁରା ଲହ ଲମ୍ବି ଯାଇଛେ ଉପର୍ ତକ୍। ଏନେ ଏଟା ରସିଟେ ଦିଆ ହେଇଛେ ଯେ କିନି ଉପର୍‌କେ ଇଟା ହେବା। ଆଉ ଏଟା ଶୋ ଗଛ୍ ଏ। ଏଥିରେ କିଛି ନି, ଏଟା ଖାଲି ଶୋ ଏ। ଏଟା ବି ଗୁଟେ ଶୋ ଗଛ୍। ଦୁଇଟା ଶୋ ଗଛ୍ ପାଖେ ପାଖେ ଅଛେ। ବେଶୀ କିଛି ଗଛ୍ ମୁଇଁ ଇଆଡ଼ୁ ସିଆଡ଼ୁ ନି ଲଗେଇ, ଏତେ ନୁ ଏକା ଯେନ୍ଟା ଦେଖଉଛେଁ। ହେଟା ଗୁଟେ ଗଛ୍ ଏ କିନି, ସେପ୍ତି ଗଛ୍ ନି ହେଲା ଭଲସେ, କେନ୍ତା ଯେ ଯେତେ ଯାହା କଲେ ବି ଭଲସେ ନି। ଏଟା ଯେ ଧନିଆ ଦେଖୁନ୍, ଏ ଦୁଇଥରେ ଏଇଟା ଧନିଆ ଦେଇଛେ, ଆଉ ଏଇଟା ବି ଗୁଟେ ଫୁଲ୍ ଗଛ୍। ଏଇ ଫୁଲ୍ ଗଛ୍ ଦେଖୁନ୍, ମୁଇଁ ଯେତେବେଲେ ଫୁଲ୍ ଗଛ୍ ଆନିଥିଲି କିନି, ଏକଦମ୍ ଛୋଟ୍ ଛୋଟ୍ ଇଟା ମାନେ ହେଇଥିଲା କଢ଼ ମାନେ, ଇହାଦେ ଯେ ଫୁଲ୍ ଫୁଟି ଗଲାନ, ଆଉ ବହୁତ ବଢ଼ିଆ ହେଇଛେ। ଆଉ ଧନିଆ ବି ହେଇଗଲାନ ମୋର୍। ଗଛ୍ ମାନଙ୍କୁ ନିକେ ଯତନ୍ ଦରକାର୍, ଯତନ୍ କଲେ ବଢ଼ିଆ ଏଇଟା ହେସି ସବୁ, ଟାଇମ୍ ଯତନ୍ ହେଇପାରିଲେ। ଆଉ ଇଟା ଦେଖୁନ୍ ମେଥି ଶାଗ୍, ଯେନ୍ଟା କି ତୁଲମି ଆଉ ଦିନାଦୁ ଯାଉ। ଏଥିର ପରେଟା କି ଆଲୁ ମେଥି ବି କରବ, ରୁଟି ସାଙ୍ଗେ ଖାଏବ କିନି ବଢ଼ିଆ ଲାଗ୍‌ସି। ମେଥି ଶାଗ୍ ବି ଭାତ୍ ସାଙ୍ଗେ ଖାଏବ, ବଢ଼ିଆ ଲାଗ୍‌ବା। ଏଇଟା ତ ମେଥିର କିନି ସବୁ କରାହେସି ଟାଇମ୍‌ରେ, ବେଲେ ମୁଇଁ ମେଥି ହେଟା ଲଗେଇଛେଁ। ଆଉ କେନ୍ତା ଲାଗଲା ମୋର୍ ମିନି ଗାର୍ଡେନ୍ ଯେ ଆପଣମାନେ ଜଣାବେ, ସିଓର କମେଣ୍ଟ ବକ୍ସରେ କମେଣ୍ଟ ଗୁଟେ ଗୁଟେ ଦେବେ, ଖୁସ୍ ଲାଗ୍‌ବା। ତ ଏଇଟା ସବୁଆଡ଼େ ଟିକେ ଦେଖେଇ ଦଉଛେଁ, ଦେଖୁନ୍। ଇନେ ଏକାନ ସାଇଡ଼୍‌ରେ ହେଟା ଲଗେଇଥିଲି। ଆଉ ସନ୍ଧ୍ୟାରେ କାଣା ଶୁଇମି ନି ଶୁଇନ, ସନ୍ଧ୍ୟାରେ ବେଲେ ଦ୍ୱିପହରେ ନି ଶୁଇନ। ଆଉ ଏଇଟା ଆମେ ବାହାରୁଥିଲୁ ମାର୍କେଟକେ ଟିକେ ଯିବାର୍‌କେ। ଆଉ ମାର୍କେଟକେ କାହିଁ ଯାଉଛୁ, ଚାଲୁନ୍ ଦେଖାମି ଆପଣମାନଙ୍କୁ। ଆକ୍ଚୁଆଲି ଆମେ କିନି ମାର୍କେଟ କିନି ଯିବାର୍ ଗୁଟେ ଜାଗାକେ ଯାଉଛୁ, ଆଉ କାହିଁ ଯେ ଆପଣମାନେ ବି ଯାଇ। ତ ଏଇଟା ନିକେ ମୁଇଁ ମାଣ୍ଡିଆ ଯେନ୍ ବନେଇଥିଲି, ମାଣ୍ଡିଆ ଟିକେ ଖାଇବାର୍‌କେ ଏଇଟା ଫ୍ରିଜରୁ ବାହାର କରୁଥିଲି। ଦେଲିନ, ସମକୁ ଦେଲିନ, ବାବୁକେ ବି ଟିକେ ଦେଲି। ଆଜ୍ଞା ବି ତ ଖାଇସାରିଲେନ, ବାପାକେ ଦେଲି, ଆଉ ମୁଇଁ ଟିକେ ଖାଏମି, ଆଉ ବାହାରମୁ ଏଇଟା। ଆଉ ଚା ଚୁଇ ଇହାଦେ ସନ୍ଧ୍ୟାରେ ନି ବନେନ, ଆଉ ଚା ମତେ କେନ୍ତା ଯେ ସନ୍ଧ୍ୟାରେ ଏତ୍କି ଆଉ ପିବାର୍‌କେ ଇଚ୍ଛା ନି ଲାଗବାର୍ ନ। ତ ବାବୁକେ ଏଇଟା ବାହାର କରିଦେଲିନ, ଆଉ ମୁଇଁ ବାହାରଲି। ଆମେ ନିଏ କାହିଁ ଯାଉଛୁ କହି ଦଉଛେଁ, ସର୍କସ୍ ଦେଖି ଯାଉଛୁ। ତ ଏଇଟା ମୁଇଁ ମାଣ୍ଡିଆ ବଲାଙ୍ଗୀର ଯେନ୍ ସର୍କସ୍ ନି ଅଛି, ବଲାଙ୍ଗୀର କେ ବେଲେ କେନ୍କେ ଜାଗା, ପୁଇନ୍ତଲା, ସେନ୍କେ ଇଟା ଦେଖି ଯିବାର୍କେ ବାହାରୁଥିଲୁ। ତ ଚାଲୁନ୍ ଯିମା। ଆଉ ସର୍କସ୍ର ନି ଅଲଗା ଭିଡ଼ିଓଟେ ମୁଇଁ ଯେନ୍ଟା ବି କରିଥିଲି, ସେନେ ଅଲଗା ଭିଡ଼ିଓଟେ ମୁଇଁ ଦେଇ ଦେଇଛେଁ, ଆପଣମାନେ ଦେଖିବେ, ପଛେ କାଏବା ନି ଆସବାର୍ ଥାଏ। ସର୍କସ୍ ଠାନର୍ ଭିଡ଼ିଓ ବେଶୀ କିଛି ଇ ଭିଡ଼ିଓରେ ମୁଇଁ ନାଇଁ ଦିଏଁ, କାଏଁ ହେଲା କି ଦୁଇ ଦୁଇଟା ଭିଡ଼ିଓ ହେଇଯିବା, ସେଟା ତ ଅଲଗା ଦେମି। କେନ୍ତା କାଣା ଆସିଛେ ସର୍କସ୍, ଆପଣମାନେ କି ଯେନ୍ ମାନେ ନାଇଁ ଯିବାର୍ ସେ ଭିଡ଼ିଓ ଦେଖିଦେବେ। ତ ଏଇଟା ଆମେ ପହଞ୍ଚି ଯାଇଥିଲୁ ସର୍କସ୍ ନିକେ। ଆଉ ଆମେ କେତେବେଲେ ଯାଇଥିଲୁ ଗାଁ? 7 ବଜେ ଟାଇମ୍ରେ ଯାଇଥିଲୁ, 7ରୁ 9 ଥିଲା। ତ ଏଇଟା ଟିକଟ୍ ମାନେ ଥିଲା, 100ର ଥିଲା, 200ର ଥିଲା, 300ର ଥିଲା। 100ର ପୁରା ପଛେ ବସିକରି ଦେଖିବେ, 200ର ମଝି ଆଉ 300ର ଟିକଟ୍ ଯେନ୍ ମାନେ କରବ, ପୁରା ସାମ୍ନାରେ ବସିକରି ଦେଖବ। ତ 300ର ଏଇଟା ଆମେ 300ର ଟିକେଟ୍ କଲୁ, ଆଉ 200ର ମଝିରେ ବେଲେ କିନି 300ର କଲୁ ଯେ ସାମ୍ନାରେ ବସିକରି ଦେଖମା ବୋଇଲୁ। ତ ଏଇଟା ଷ୍ଟାର୍ଟ ଇହାଦେ ହଉଥିଲା। ଆଉ ବେଶୀ କିଛି ମୁଇଁ ସର୍କସ୍ର ନି ଦିଆନ। ଦୁଇ ଦୁଇଟା ଭିଡ଼ିଓ ଦେଇଦେଲେ କିନି ଆପଣମାନଙ୍କୁ ବି ବୋର୍ ଲାଗ୍ବା। ଠିକ୍ ଠାକ୍ ହେଇଛେ, ଭଲ୍ ଆସିଛେ। 2 ଘଣ୍ଟାର ଶୋ ଥିସି, ଆମେ ଦେଖି ସାରିଥିଲୁନ ଏଇଟା। ଆମେ 7 ବଜେ ଯାଇଥିଲୁ, 7ରୁ 9 ଥିଲା ଟାଇମ୍। ତିନିଟା ଟାଇମ୍ ଅଛେ, ତ 1 ବଜେ ବି ଅଛେ, 4 ବଜେ, ହେନ୍ତା କେତେ କେତେ ଟାଇମ୍ ଥିଲା, ଟିକେ ସୁର୍ ନି ପଡ଼ବାର୍। ତ ଆମେ ଯାଇଥିଲୁ ଏଇଟା 7 ବଜେ, ଆଉ ଦେଖି ଦୁଖା ସାରଲୁ, ଆଉ ଏଇଟା ହେନେ ବାବୁ ଏଇଟା ଟିକେ ବସଲା। ଆଉ ଆମେ ଆସୁଥିଲୁ, ଆଉ ଏଇଟା ଟ୍ରେନ୍ ଫେର୍ ଆସୁଥିଲା, ତ ଏଇଟା ଅଟକିଥିଲୁ। ଆଉ ଏଠାନେ ମୁଇଁ ଗୁଟେ ଜିନିଷ୍ ଆପଣମାନଙ୍କୁ ଦେଖାମି, ଏଇଟା ପଡ଼ିଥିସି ଦେଖୁନ୍, ଫାଟକରେ ଏଇଟା ପଡ଼ିଥିସି। ଆଉ କେନ୍ତା ବାଇକ୍ ମାନଙ୍କୁ, ସାଇକେଲ୍ ମାନଙ୍କୁ ପୁରା ଗଲି କରି ଯା ଆସ୍ କରୁଥିସନ୍। ମତେ ଏନ୍ତାଟା ଦେଖିଲେ ବହୁତ ଡର୍ ଲାଗ୍ସି। ଭାବସିଁ ହେ, ଭାବଲେ କେନ୍ତା ଗୁଟେ ଡର୍ ନି ଲାଗ୍ସି କେଁ? ଫିର୍ ବି କେନ୍ତା ପଲେଇ ଯାଉଥିସନ୍ ସମସ୍ତେ, ପୁରା ଟ୍ରେନ୍ ଆବାଜ୍ ଆସୁଥିସି ବି ଆଉ ପଲେଇ ଯାଉଥିସନ୍। ଆଉ ଇନେ କିନି ଗୁଟେ ଟ୍ରେନ୍ ଗଲା, ଫେର୍ ଅଟକିଲୁ, ଫେର୍ ଆର୍ ଗୁଟେ ଗଲା, ତ ଇନେ ବହୁତ ଟାଇମ୍ ଆମକୁ ଅଟକିବାର୍ ପଡ଼ଲା। କେତେଟେ ଗାଡ଼ି ଦେଖୁନ୍ ପଲେଇ ଆସୁଥାଏ, ଗାଡ଼ି ଗଲି ଗଲି କରି ପଲେଇ ଯାଉଥିସନ୍। ତାରା ମାନେ ଦେଖିଲେ ସତେ କେନ୍ତା ଲାଗ୍ସି ନି କେଁ? କେତେ ହରବର ବାକି ଦେଖୁନ୍, ଟିକେ ଅଟକି ଦେଲେ ସାଇଡ୍ ସାଇଡ୍ ଦେଖିକରି ପୁରା ଏତେ ହଡ଼ବଡ଼ିରେ ହେନେ ଯଦି ଗାଡ଼ି ଗୁଡ଼ା ଅଟକି ଯାତାଏ ମଝି ବେଲେ କେତେ ତାମାନେ ଦେଖୁନ୍ ବିପଦ। ତ ବହୁତଟି ଗାଡ଼ି ଏନ୍ତା ପଲଉଥାଏ ବେଲେ କିନି ଭିଡ଼ିଓ ଟିକେ କରସି ଇନେ ବୋଇଲି। ଆଉ ଇଟା ଆମେ ଅଟକିଥିଲୁ, ବାବୁ ମତେ କିନି ବଏଲା, ମମି ଘରକେ ଗଲେ ସ୍ୟାଣ୍ଡୱିଚ୍ ବନେଇଦେବ ମୋର୍ ଲାଗି ବଏଲା। ତ ଇଟା ବ୍ରେଡ଼ ଘିନୁଥିଲୁ ଇହାଦେ, ବ୍ରେଡ଼ ଘିନି କରି ସିଧା ଆମେ ଘରକେ ପଲେଇ ଆସ୍ଲୁ। ଆଉ ଘରକେ ଆସ୍ଲେ ଆଉ ଇଟା ନିକେ ସେ ଅଲଗା ଥିନି ଫଟାଫଟ୍ ତାବାନେ ବନେଇ ଦେସି ବୋଇଲେ। ଆଉ ଭିତରେ ମୁଇଁ ସବୁ ଦେଇକରି ହ୍ୱାଇଟ୍ ସସ୍ ଆଉ ଟମାଟୋ ସସ୍ ଆଉ କାକୁଡ଼ି ସବୁ ଦେଇକରି ବଟର୍ରେ ଏଇଟା ସେକିଦେଲି, କରିଦେଲି। ତାହାକେ ସ୍ୟାଣ୍ଡୱିଚ୍ ଖାଇବାର୍ କେ ଇଚ୍ଛା ଲାଗଲା ଇହାଦେ। କରୁଛେ ଉତ୍ପାତ ନାଇଁ। ଆମର୍ ସ୍ୟାଣ୍ଡୱିଚ୍ ଦେଖ। ଟିକେ ଟିକେ କାଟି ଦେବେ ନ। ହେଲା, ଟିକେ ଟିକେ କାଟି ଦେଇଛି। ନାଇଁ, ଏଇଟା ମାନେ କାଟି ସାରିଲି ନ, ଚାଲ ଖାଇବୁ ଚାଲ। ନାଇଁ, ଟିକେ ଟିକେ ନା କାଟି ଦେବେ କା? ନାଇଁ, ନାଇଁ। ତ ବାବୁ ହେଟା କିନି ଶୁଇ ପଡ଼ଲାନ, ଆଉ ମୁଇଁ ଇହାଦେ ରୁଟି ବନାଲି, କ୍ଷୀର ସାଙ୍ଗେ ଇହାଦେ ନିକେ ଏଇଟା ରୁଟି ଖାଉଛେଁ। କେବେ କେନ୍ତା କ୍ଷୀର ସାଙ୍ଗେ ବି ଖାଇଦେସି। ଆପଣମାନଙ୍କୁ କ୍ଷୀର ସାଙ୍ଗେ ଭଲ୍ ଲାଗ୍ସି କି ନି କହେବେ, ମୁଇଁ ତ ଖାଇ ଖୁଆ ଦେସି ଦିନେ ଅଧେ। ତ ଠିକ୍ ଅଛି ଫ୍ରେଣ୍ଡ, ଆଜିର ବ୍ଲଗ୍କେ ମୁଇଁ ଇନେ ଏଣ୍ଡ କରୁଛେଁ। ଆଶା କରୁଛେଁ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ତ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଭିଡ଼ିଓ ଦେଖିକି ଲାଇକ୍, କମେଣ୍ଟ କରି ସୋର୍ କରି କରି କମେଣ୍ଟ ଗୁଟେ, ଲାଇକ୍ ଗୁଟେ ବି କରୁଥିବେ। ତ ରହୁଛେଁ, ଫେର୍ ଗୁଟେ ନେକ୍ସଟ ଭିଡ଼ିଓରେ ଦେଖା ହେମା। Good night, bye bye.